ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ବଡ଼ମାନକୁ ମୋର୍ ଜୁହାର, ସାନମାନକୁ ଆଶୀର୍ବାଦ। ସମସ୍ତେ କେନ୍ତା ଅଛନ୍? ମୁଇଁ ଭଲସେ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲସେ ଥିବେ। କାର୍ତ୍ତିକ ମାସର ଏଇଟା ଦେଖୁନ୍, ଆଜି ବହୁତ ଦିନ ହେଇଗଲାନ, ଆଜି ଲଗାତାର କେତେ 12 ଦିନ ହେଇଯିବାନ, 12 ଦିନ। ହେଲେ ଆଜି ଦେଖୁନ୍, ଆଲତି ଟିକେ ଦେଖିଦଉନ୍। ତ ମୁଇଁ ଘରକେ ପଲେଇ ଆସଲିନ। ଦେଖୁନ୍, ଆମର୍ ଘର ପୂଜା ବି ସରିଗଲେନ। ଘର ପୂଜା କରି ସାରଲି, ଆଉ ମନ୍ଦିର ଆଲତି ଆପଣମାନଙ୍କୁ ଟିକେ ଦେଖେଇଦେଲି। ଆଉ ତୁଲସୀ ଚଉରାର ଗୀତ୍ ଏବେ ଆରମ୍ଭ କରମିନ ମୁଇଁ। ଫାଷ୍ଟ ଭାବଲି ଆପଣମାନଙ୍କୁ ଟିକେ ମହାପ୍ରଭୁ ଦର୍ଶନ ଟିକେ କରେଇଦେସି ବୋଲି। ଦେଖୁନ୍, ଘର ପୂଜା ତ ସରିଗଲେନ, ଏଛେନ୍ ଦ୍ୱାର ପୂଜା କରମି। ପୂଜା ବି ତୁଲସୀ ଚଉରାର ସରିଗଲେନ ଏଇଟା। ଦେଖୁନ୍, ଆପଣମାନେ ଏବେ କାଲିର୍ ଭିଡ଼ିଓକେ ଷ୍ଟାର୍ଟ କରିଦଉନ୍, ଯେନ୍ଠାରେ ଛାଡ଼ିଥିଲେ ସେନୁ ଷ୍ଟାର୍ଟ କରିଦଉନ୍, ଲାଷ୍ଟ ଫେର୍ ଆପଣମାନେ ଭେଟ୍ ପଡୁଛେଁ। ରାତିର୍ ଭିଡ଼ିଓ ମୁଇଁ ନି କରିପାରିଲିନ, ନାହେଲେ ତାସ୍ ଖେଲନୁ ବହୁତ ବେଲ୍ ତକ୍ ରାତି। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ହାଏ ଜାନୁ। ସମସ୍ତେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ, ପକଡ଼ି। ଆମେ ସମସ୍ତେ ଚାହା ପିଉଛୁଁ, ତମେ କେନ୍ତା ଅଛ ଲକି ବୁସ୍କି? ଯଦି ଆମର୍ ଚ୍ୟାନେଲର ଆକ୍ଟିଭିଟି ଗୁଡ଼ାକ ଭଲ୍ ଲାଗୁଛେ, ପ୍ଲିଜ ଲାଇକ୍ ଏଣ୍ଡ ସବସ୍କ୍ରାଇବ କରୁନ୍। ଆମର୍ ପିଙ୍କି ଶାଳୀ ଭୁସ୍କିକେ ଦେଖବ। ଆଜ୍ଞା, ସବୁବେଲେ ଆଉ ଯେତେବେଲେ ଜାଣା ଟୁଣକି ଆସିଲେ ସବୁବେଲେ ହେନ୍ତା କହିଦେସନ୍। ଆପଣମାନକେ ତାକର୍ କଥା ପ୍ଲିଜ୍ ଖରାପ ନି ଭାବବେ। ଆଉ ଏଇଟା ଦେଖୁନ୍, ଛୁଆମାନେ ସମସ୍ତେ ସକାଳ ଟାଇମ୍ ଟିଫିନ୍ କରୁଛନ୍, ଆମେ ଏଛେନ୍ ବାହାରମୁ ଏଇଟା ଘରକେ ଯିବାର୍ ଲାଗି। ସକାଲ ସକାଲ ଏଇଟା ଏବେ 6:30 ହେଇଥିଲା, 7 ବଜେ ଆଡ଼େ ବାହାରି ଯିମୁନ। ଆଉ ଏଇଟା ଦେଖୁନ୍, ମୁଇଁ ଲାଷ୍ଟକେ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ, ବାହାରଲୁନ ଏଇଟା। ଏଟା ବାଟେ ଏନ୍ତା ଗଅଁଲି ଗାଁ ମାନେ କିନି, ବୋଇଲେ ଗାଁ ମାନେ ଏଇଟା ପଡୁଛେ ଦେଖୁନ୍। ଏଇଟା ହଉଛେ ଝିକେରମାଲ। ଝିକେରମାଲ ଡେଗଲା ପରେ ହେତ୍କେ ଫେର୍ ଡାହିମାଲ ଆଉ ହେନ୍ତା କାଁ କାଁ ଗାଁ ମାନେ ପଡ଼ବା, ଆପଣମାନେ ଦେଖୁତେଲ୍ ଯାଉନ୍। ମୁଇଁ ଆପଣମାନଙ୍କୁ ଯେତେ ହେବା ସେତ୍କି ଦେଖଉଛେଁ ବି। ଆମର୍ ଗାଁର ଏଇଟା ବିଶ୍ୱାତ୍ମା ବିଦ୍ୟା ମନ୍ଦିର ସ୍କୁଲକେ ପହଞ୍ଚି ଗଲୁନ, ପାଖକେ। ପହଞ୍ଚି ଆଇଲୁ। ଆଉ ଏଇଟା ଘରକେ ପହଞ୍ଚି ଆଇଲୁ। ଏଇଟା 9:30 ଯାଉଛେନ, ପାଲ୍ଟି ଦେମି ଜଲ୍ଦି। ସିଆଡ଼ୁ ଫୋନ୍ କରୁଛନ୍ ନା, ଜଲ୍ଦି ଆସ, ଜଲ୍ଦି ଆସ ବୋଲି। ଆଉ ଏଇଟା ଦିଲ୍ଲୀରୁ ଗୁଟେ ଷ୍ଟାଫ୍ ଆସବେ ବୋଲି କହିଲେ ତରସର, ହେଥିର୍ ଲାଗି ମୁଇଁ ନ ପଲେଇ ଆସଲି। ସନ୍ଧ୍ୟାକେ ବାହାରିଥିଲୁ, ଆଜ୍ଞା ଏଟା ସକାଲୁ ଯିମାନ ଜଲ୍ଦି ବୋଇଲେ। ସକାଲୁ ଯେନ୍ତା ବାହାରୁ ବାହାରୁ ତ 7-8 ବାଜି ଏକା ଯାଏସି ମା ଘରୁ ଆଏବାରଟାରୁ। ଦେଖୁନ୍ ଆଜ୍ଞା ମାନେ, ଆଉ ଏଟା ମ୍ୟାଡ଼ାମ୍ ଦିଲ୍ଲୀରୁ ଷ୍ଟାଫ୍ ଆସବେ ବୋଇଲେ, ଏଟା ଆସିଗଲେନ। ଦେଖୁନ୍, ତାଙ୍କୁ ୱେଲକମ୍ କଲୁ। ତାପରେ ଫୁଲ୍ ତୋଲା ତୁଲି ଦେଇକରି ସବୁ ଏଟା ବୁକେ ବି ମୁଇଁ ନିଜେ ଏଟା ତାର୍ ମାନେ ଘରେ ହେନ ଏକା ବନାଲୁ, ଗୁଟେ ଜଣେକର୍ ବାରି ତୁଲି କରି, ଟାଇମ୍ ବି ନି ଥାଇ। ଆଉ ଆମର୍ MBK ଗଲେ ଏଟା ତାଙ୍କର୍ ଲାଗି ସବୁ ଏଟା କାର୍ ସେଗା ସବୁ ଯାହା ଯାହା ଦେବାର୍ କଥା ଘିନଲେ। ଆଉ ଆଜ୍ଞା ତାଙ୍କର୍ ଗାଡ଼ିରେ, ମୋର୍ ଗାଡ଼ିରେ ଏକା ବସ ବେଲେ, ତାଙ୍କର୍ ଗାଡ଼ିରେ ଏକା ବସିକରି ଆମେ ଆସ୍ଲୁ ପେଣ୍ଡାଲ୍ ଠାନ୍କେ। ପେଣ୍ଡାଲ୍ ଠାନ୍କେ ଆସ୍ଲା ପରେ ମୁଇଁ ପୁରା ସରପ୍ରାଇଜ୍ ହେଇଗଲି। ଆଜ୍ଞା ମାନେ କହେଲେ, "ଲକି ହୋ ତା ଘରକେ ଯିମା।" କାଣା ଭାବଲି, ବେଲେ ମୁଇଁ ଆଉ ପଚରି ନାଇଁ ପାରେନ କାହିଁ ଯିବେ କାଣା ବୋଲି। ତାପରେ ସେ ମୁଇଁ ବି ସରପ୍ରାଇଜ୍ ହେଇଗଲି। ଆଉ ଘରକେ ଆସ୍ଲା ପରେ ଦେଖୁନ୍, ଇଟା ବହୁତ ଟାଇପ୍ର ଏନ୍ତା କୋଶ୍ଚିନ୍ ମାନେ ପଚରାଲେ। ଆଉ ସେ କହେଲେ, "ନାଇଁ, ଖାସ୍ କରି ଆମେ ତମର୍ ନିକେ ଆସିଥିଲୁ।" ବେଲେ ମୁଇଁ ପୁରା ସରପ୍ରାଇଜ୍ ନାଇଁ ହେଇଯିମି କେଁ? ବେଲେ ମୁଇଁ ଏନ୍ତା ଭାବିକରି, ତାର୍ ମାନେ, ଆମର୍ ଘରକେ ନିଜେ ଆସ୍ବାଟା, ମୁଇଁ କେନ୍କେ ଯାଇକରି ଇଣ୍ଟରଭ୍ୟୁ ଦେବାଟା ଗୁଟେ ଅଲଗା ଅଲଗା ତଫାତ୍। ବେଲେ ଏଟା ସବୁ ମତେ ପଚରା ଉଚରା କଲେ, ଆଉ ଯାହା ବି ପଚରାଲେ ମତେ ବହୁତ, ତାର୍ ମାନେ, ଯାହା ଜାନିଥିଲି ତାହା କହିଲି। ଆଉ ସେ ବହୁତ ଇଣ୍ଟରେଷ୍ଟ ହେଲେ ଆଉ ବଢ଼ିଆ ବଢ଼ିଆ କଥା ଦିଦି ଆଉ ବହୁତ ବହୁତ ବଢ଼ିଆ ହିସାବେ କହିଛନ୍ ବୋଇଲେ, ଆଉ ରେକର୍ଡ଼ କରୁଛନ୍। ଦେଖୁନ୍, ଆତେ ଆପଣମାନେ ରେକର୍ଡ଼ିଂ ଟେପ୍ ଦେଖୁଥିବେ। ଦିଲ୍ଲୀରୁ ତ କହିଥିଲେ, ହେଲେ ଦିଲ୍ଲୀରୁ ନି ଆସି। ମ୍ୟାଡ଼ାମ୍ ଯେନ୍ ଅଛନ୍ ଗୁଟେ, ସେ ଯେନ୍ ୟେଲୋ କଲର୍ ଡ୍ରେସ୍, ଏଟା ମହାରାଷ୍ଟ୍ର ମ୍ୟାଡ଼ାମ୍। ଆଉ ଏଟା ଯେନ୍ ଅଛନ୍ ସାଇଡ଼୍ରେ ଯେନ୍ ବସିଛନ୍, ବ୍ଲୁ କଲର୍ ଯେନ୍ ସମ୍ବଲପୁରୀ ଶାଢ଼ୀ ପିନ୍ଧଛନ୍, ସେଟା ହଉଛନ୍ ଆମର୍ ଭୁବନେଶ୍ୱରର। ତାପରେ ଏଇଟା ଦେଖୁନ୍, ମତେ ଏକ୍ଲାକେ ତାପରେ ହେତ୍କି ସବୁ ପଚରାଲେ ଆଉ ସବୁ ଭିଡ଼ିଓ ସୁଟିଂ କଲେ, ଆଉ ସବୁ ଯାହା ଯାହା କହେଲି ବି, ଆଉ ସବୁ ଏନ୍ତା ଟାଇପ୍ର କୋଶ୍ଚିନ୍ ପଚରାଲେ, ଯେନ୍ଟା କି ତମେ ତାର୍ ମାନେ ନିଜେ ଛୋଟ୍ରୁ ବଡ଼୍ ହେଇଛ ଆଉ କେନ୍ କାମ୍ ଫାଷ୍ଟ କରୁଥିଲ, କେନ୍ କାମ୍ ଲାଷ୍ଟ କଲ, ଏନ୍ତା ଟାଇପ୍ର ସକ୍ସେସ୍ ଷ୍ଟୋରି ଉପରେ କହେଲେ। ଆଉ ବେଶୀ କିଛି ନି ପଚରେ। ଆଉ ସବୁ କଥା ମୁଇଁ ଆପଣମାନଙ୍କୁ ଯଦି କହେମି ବେଲେ, ଯଦି କୋଶ୍ଚିନ୍ ଯଦି ଲିକ୍ ହେଲା, ବହୁତ ଖରାପ ହେଇଯିବା। ବେଲେ ସେମାନେ ମତେ ତାର୍ ମାନେ ଏଇଟା ପ୍ରାଇଭେଟଲି ସବୁ ଇଣ୍ଟରଭ୍ୟୁ ମାଗିଛନ୍, ବେଲେ ଏଇଟା ଲୋକାଲ୍ରେ ସୋସିଆଲ୍ ମିଡ଼ିଆରେ ପୁରା ଏଇଟା ହେଇଯିବା, ହେଥିର୍ଲାଗି ମୁଇଁ ଆପଣମାନଙ୍କୁ ନି କହେବା। ଆଉ ଯେନ୍ଟା ହେବା ବି ଆପଣମାନଙ୍କୁ ମୁଇଁ ଆଗ୍କେ ବତେଇତେଲ୍ ଯିମି କାଣା ହେଲା କାଣା ବୋଲି। ଲାଷ୍ଟ ଏଇଟା ଫଟୋଟେ ହେଲୁ, ଆଉ ସମସ୍ତେ ପଲାଲେ। ବାଏ। ଦିଦି ମାନେ ସମସ୍ତେ ପଲାଲେ, ଏବେ ଆମେ ଘରକେ ଯିମୁ। ଆଉ ଲକ୍ଷ୍ମୀ କହୁଛନ୍ ବାଏ। ଆଜି ରନ୍ଧା ବଢ଼ା ନି କରବା, ତାହେଲେ ଜାନଲେ ତ? ଠିକ୍ ଅଛେ, ଯାଏସି ଘରକେ। ଆଉ ରନ୍ଧା ବଢ଼ା ବି କରମି, ଆଜି ଏଥି ରଖୁଛେ ଫ୍ରେଣ୍ଡସ୍। ବାଏ। ଲାଷ୍ଟରେ କହୁଛେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। Thank you, bye. ଘରକେ ଆସ୍ଲା ବେଲକେ ପୁରା 2 ବାଜି ଥିଲାନ। ଫେର୍ ଦେଖୁନ୍, ଆଉ ଗୁଟେ ଗ୍ରୁପ୍ ଫେର୍ ଘରେ ବସିଛନ୍। ବେଲେ ସେମାନକେ ଫେର୍ ସବୁ ବୁଝା ସୁଝା କଲି, ସବୁ ତାକର୍ ମିଟିଂ ସାରଲି। ଲାଷ୍ଟକେ ଆପଣମାନଙ୍କୁ ଦେଖୁନ୍, ଭିଡ଼ିଓ ଫଟୋ ଟିକେ ଟିକେ ଦେଖେଇ ଦଉଛେଁ। ଆଉ ତାପରେ ଆଗ୍କେ ଯେନ୍ ବି ଭିଡ଼ିଓ ଆପଣମାନେ ପାଇବେ, ତାପରେ ରେଗୁଲାର ଫେର୍ ଷ୍ଟାର୍ଟ କରମି। ଭିଡ଼ିଓଟା ଯାହା ଯାହା ଥିଲା ଆପଣମାନଙ୍କୁ କ୍ଲିପ୍ ମାନେ ମୁଇଁ ଦେଖେଇଦେଲି ସବୁ। ଦେଖୁନ୍, କେନ୍ତା ଲାଗଲା ପ୍ଲିଜ୍ ମତେ କମେଣ୍ଟ କରି କରି ଜଣାବେ। ଆଉ ଆମ ଚାରି ଭଉଣୀ, ମୋର୍ କାକା, ଖୁଡ଼ି, ମୋର୍ ତାର୍ ମାନେ ଛୁଆମାନକେ ତ ମୁଇଁ ଦେଖେଇ ନି ପାରଲି, ମୋର୍ ମା'କେ ଦେଖୁନ୍ ଇଟା। ତାପରେ ମୁଇଁ ଇଟା ମୋର୍ ବୁହେନ୍ ଇଟା, ତାର୍ ମାନେ ମୋର୍ ଭାଇ ବହେନ୍ ସେ ମୋର୍ ବୁହେନ୍ ହେ, ଇଟା ସପନା। ତାପରେ ମୋର୍ ପରୀ ଇଟା ପ୍ରଜ୍ଞା। ଦେଖୁନ୍, ପୁରା ପରୀ ଏନ୍ତା ଦିଶୁଛେ। ଆଉ ଏଟା ମୋର୍ ବୁଲବୁଲ୍, ମୋର୍ ଗୁଲଗୁଲ୍ ସାଙ୍ଗେ ଫଟୋ ନାଇନ ବୋଧେ, କ୍ଲିପ୍ କଟି ଯାଇଛେ। ଆଶୁତୋଷ ସାଙ୍ଗେ ନି ହେଇନ, ଆମ ତିନି ବହନକେ ଟିକେ ଦେଖିଦଉନ୍। ତାପରେ ଏଇଟା ମୋର୍ କାକା ଖୁଡ଼ି ମୋର୍ ମା'କେ ମୁଡ଼ିଆ ମାରିକରି ଗଲା ଟାଇମ୍ର ଫଟୋ। ଲାଷ୍ଟରେ ଆମ ଦୁଇ ଜଣଙ୍କର ଫଟୋ ଟିକେ ଦେଖିଦଉନ୍। ଆଉ ରଖୁଛନ୍ ଫ୍ରେଣ୍ଡସ୍, କେନ୍ତା ଲାଗଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ଆଉ ସବସ୍କ୍ରାଇବ୍ ନି କରବା ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ। Thank you, bye bye, ମା ସମଲେଇ।